ମୁଇଁ ଯେନ୍ ଗାଁ ଗଲେ କେନ୍ତା ମତେ ସମସ୍ତେ ଗୋଡ଼୍ ଧୁଇସନ୍ ଆଉ ରାସ୍ତାରୁ ସ୍ୱାଗତ କରିକିନା ନେସନ୍। ତ ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ମା ସମଲେଇ ସମସ୍ତେ ଭଲସେ ରହବେ। ଦେଖୁଥିବେ, ସକାଳୁ ସକାଳୁ ମୋର୍ ସବସ୍କ୍ରାଇବର ମାନେ ସବୁ ଭେଟଲେ, ତମର୍ ଭିଡ଼ିଓ ଦେଖସୁଁ ବୋଲି କହେଲା କି thank you ଗୁଟେ କହିଦେଲେ। ତାପରେ ଯେତେବେଳେ ବାହାରି ମୋର୍ କାମ, ଦେଖୁଥିବେ ବିହା ଘରେ କେନ୍ତା ଧୁରକୁଟା କରି ନାଚୁଛନ୍ ସମସ୍ତେ। ତାପରେ ଏବେ ତ ବିହା ସିଜନ୍ ଚାଲିଛେ। ତାପରେ ପହଞ୍ଚି ଗଲେ ସେ ଘରକେ। ଦେଖୁଥିବେ ସେ ଆମର୍ ଆଜ୍ଞା କେନ୍ତା କରି ମାନେ ଆମକେ ଗୋଡ଼୍ ଧୁଉଛନ୍, ବାଟରୁ ଏଖା ନେଇକରି ଯାଉଛନ୍। ତାପରେ ଏନ୍ତା ପୁରା ପ୍ରତ୍ୟେକ ଗାଁରେ ଆମର୍ କାମକେ ନେଇକି ସମସ୍ତେ ଗୋଡ଼୍ ଧୁଉଛନ୍। ତାପରେ ଝିଅ ଆସିକରି ଜୁହାର କଲା, ଦେଖୁଥିବେ, କାରଣ ଆମେ କାହିଁ ଯାଇଛୁଁ ଏଇଟା। ତ ଦେଖୁଥିବେ ଆମର୍ ଭଉଣୀକେ, ଦେଖୁଥିବେ, ଭଉଣୀର ବର୍ଷକିଆ ଆଜି ପୁରିଛେ। ତ ମତେ ସେନୁ ଇନଭାଇଟ୍ ଥିଲା, କୋକଡ଼ମାଲ ଗାଁକେ ମତେ ଆସବାର୍ ଥିଲା। ତ ମୁଇଁ ଖଲିଆପାଲି ଆମର୍ ଗାଁରୁ କୋକଡ଼ମାଲ ଗାଁକେ ଗଲି। ଗାଁକେ ଦେଖୁଥିବେ ଆମର୍ ଭାଉଜର ସହିତ କେନ୍ତା ଧରେ, ତାଙ୍କର ଆଈ ସେଟା ଥିଲେ। ତାପରେ ମୁଇଁ ଘରକେ ପଶଲା ପରେ ହୋମ ଯଜ୍ଞ ଚାଲିଥିଲା। ଆମର୍ ଗୋସାଇ ମହାପୁରୁ ଯେତେ ସୁନ୍ଦର ସୁନ୍ଦର ମାନେ ହୋମ ଯଜ୍ଞ କଲା ବୋଲେ ଯେନ୍ ମନ୍ତ୍ର ମାନେ ଦଉଥିଲେ ଯେ ନାଇଁ କନ, ପୁରା ଦେଖିକରି ପୁରା ଖୁସି ଲାଗଲା। ଶୁଣୁଥିଲି ମୁଇଁ ସେନେ ଠିଆ ହେଇକରି ସୁଟିଂ କଲା ସମୟରେ। ତାପରେ ତାଙ୍କୁ ଗୋଡ଼ ଧୁଆଟା ଷ୍ଟାର୍ଟ ହେଇଗଲା। ଦେଖୁଥିବେ ସମସ୍ତେ ଆସିକରି ଆମର ଜୁଏଁକେ ଆଉ ଝିଅକେ ଆର୍ ଭଉଣୀକେ ଗୋଡ଼ ଧୁଇବେ ଏବେ ସମସ୍ତେ, ଯାହାକି ଆମର ପରମ୍ପରାରେ ଅଛେ। ଯାର୍ ଘର୍ ଗୁଟେ ସମଲେଇ ଅଥବା କି କିଏ ଗୁଟେ ମରିଗଲା କି କିଏ ଗୁଟେ ହୋମ କଲା କି ମାନେ ଯେ ବି ଆମେ ଯେନ୍ ପୂଜା ପାଠ କରୁଛେଁ, ଆମର ସାନେ ତ ଏନ୍ତା ହି ହେସି। ଆପଣମାନଙ୍କର ଆଡ଼େ କେନ୍ତା କେନ୍ତା କରସନ୍ କହି ନି ପାରୁ ଆମେ। ବାଟୁ ଏଖା ଯେତେବେଳେ ହୋମରେ ଉଠଲା ପରେ ସମସ୍ତେ ଘର୍ ବାର ଦୁଆରୁ ଏଖା ତାଙ୍କୁ ଗୋଡ଼ ଗୁଡ଼ା ଧୋଇସନ୍ ଆଉ ତାଙ୍କୁ ସ୍ୱାଗତ କରସନ୍। ଯାହା ବି କପଡ଼ା ଲତା ଆନିଥିସନ୍ କି ଯାହା ବି ଯିଏ ଯାହା ପାଇଲା ମାନେ ତା ହିଁ ଦେଇଥିସନ୍ ସେମାନଙ୍କୁ। ଦେଖୁଥିବେ ଆମର ଭଉଣୀ କେତେ ମାନେ ସୁନ୍ଦର, ଛୋଟ ଛୁଆଙ୍କର ଆଜି ବର୍ଷକିଆ ଥିଲା, ତ ତାଙ୍କୁ ଆଶୀର୍ବାଦ ଦଉନ୍ ଆପଣମାନେ। ତ ଏନ୍ତା କରି ସମସ୍ତେ ଗୋଡ଼ ଗୋଟେ ଗୋଟେ କରି ଧୋଇ ଦେଲେ। ଧୋଇ ସାରିଲା ପରେ ଦେଖୁଥିବେ ଆମର ଭଉଣୀକେ କେନ୍ତା କରି ଯେନ୍ ମାନେ ସତ୍ସଙ୍ଗ ବାଲେ ଆସିଥିଲେ, ଯେନ୍ ଗାଁର ଯେନ୍ ଭଜନ କୀର୍ତ୍ତନ କରବାର୍ ଲାଗି ଆସିଥିଲେ, ତାଙ୍କୁ ମାନେ ଆଶୀର୍ବାଦ ଦଉଛନ୍ ସମସ୍ତେ। ଆଶୀର୍ବାଦ ଦେଲା ସମୟରେ ଦେଖୁଥିବେ ଛୁଆକେ ଧରିଛନ୍ ଆମର ଭଉଣୀକେ, ସମସ୍ତେ ଆଶୀର୍ବାଦ କରୁଛନ୍। ତାପରେ ତାଙ୍କର ଭଜନ କୀର୍ତ୍ତନ ଚାଲଲା, ଯେହେତୁ ସତ୍ସଙ୍ଗ ବାଲେ ଆସିଥିଲେ। ଆକ୍ଚୁଆଲି ଆମେ ଏନ୍ତା କରବା କଥା, କିଏ ଗୁଟେ ମରିଗଲେ ବି ତାଙ୍କର ଆତ୍ମାର ସଦ୍ଗତି ବି ଏନ୍ତା ଭଜନ କୀର୍ତ୍ତନ କର। ତାପରେ ଆମର ଭଉଣୀ କେନ୍ତା ବଜଉଛନ୍ ଦେଖୁଥିବେ ସତ୍ସଙ୍ଗରେ। ମୁଇଁ ଟିକେ ଧରି ପକାଲି, ତାର କିନି ଟିକେ ବଜେଇ ଦେନୁ। ତାପରେ ପଲେଇ ଆନି ମୋର୍ ସାଙ୍ଗର ଚପଲ ଦୁକାନେ, କାରଣ ମତେ ଇନେ ବୁଟ୍ ଗୁଟେ ଘିନବାର ଥିଲା। ତ ବିହାଘର ଅଛେ ଆଗାମୀ ଦିନ ଆମର ଭାଞ୍ଜିଟା ଜଣେ, ତାର ବି ଦେଖାବି। ତ ପୁଣି ଦେଖାବା ନୂଆ ଭିଡ଼ିଓ।